ଫ୍ରେଣ୍ଡସ୍, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଇଟା କିନି ଆମେ ମାଉସୀ ମନ୍ଦିର ଯାଉଛୁଁ, ତାହେଲେ ଆପଣମାନକେ ବି ମହାପ୍ରଭୁ ଦର୍ଶନ କରେଇଦେମି। ଆମେ ଯାଉଛୁଁ ଇଟା ତିନି ଦ୍ୱାର ଠାନ୍, ଆଉ ଇଟା ମୋର୍ ଭାଞ୍ଜି ଗୁଟେ ବି ଯାଉଛନ୍, ଆଉ ଆମର୍ ବାବୁ ବି ଯାଉଛନ୍ ଯେ। ନାନୀ ପୁରା ବାବୁକେ ଧରିକରି ଆଗ ଆଗ ଟୁରୁ ଟୁରୁ ପଲେଇ ଯାଇଛନ୍। ନାନୀ। ପହଞ୍ଚି ଗଲୁ ମନ୍ଦିରକେ। ଏ ମା ଚପଲ ଖୁଲେ, ମା ଚପଲ ଖୁଲେ। ଖୁଲ ତୋରା, ଖୁଲ। ନଡ଼ିଆ ଟିକେ ଦିଅ। ନଡ଼ିଆ ଟିକେ ଦିଅ। ମଦରେ ସନ୍ନିଧୌ ତସ୍ୟ ପରମେଶାନୀ ସ୍ୱାଗତଂ ସ୍ୱାଗତମିବ। ଏ ବାବୁ, କେନ୍ ଯାଉଛୁ? ପିନି, ନେସା। ଏବେ ଆମର ଭାଞ୍ଜି ଦେଖ, ଦେଖ, ଦେଖ। ହାଲୋ, ହାଇ, ହାଇ କର, ହାଇ କର, ହାଇ କର। ଏବେ, ଏବେ, ଏବେ। ଇନେ କିନି ସବୁଦିନ ପ୍ରସାଦ ଦଉଛନ୍ ଆଉ ଡେଲି ଭୋଗରେ ଲାଗୁଛେ ଆଉ ସମସ୍ତେ ଖାଇ ଆସୁଛନ୍ ବି, ଗାଁ ଲୋକ୍ ବି। ସବୁଆଡ଼େ ଫୁଲ୍ ଟିକେ ଟିକେ ଚଢ଼େଇ ଦେନି। ଦର୍ଶନ କରି ସାରଲା କେ ଆମେ ପ୍ରସାଦ ଧରିକରି ଯାଉଛୁଁ ଏବେ ଘରକେ। ମନ୍ଦିରରୁ ଆସିଲା କେ ମୁଇଁ ଚାହା ଟିକେ ବନାଲି କଲି, ତାରପରେ ଯେ ଜାଣା କରମୁ ବେନି। ଆଉ ଏଇଟା ମୁଇଁ ଭାତ ବନେଇ ସାରିଲିନ, ଆଉ ବାବୁ ଲାଗି ପଖାଲ କରିଦେଇଛେଁ, ପଖାଲ ବି ଖାଇସି। ଆଉ ଏଇଟା ମୁଇଁ ସକାଲେ କରିଥିଲି ସିମେଇ, ଏଇଟା ମୁଇଁ ଖାଇନି, ବାବୁ ଲାଗି ଟିକେ କରିଥିଲି, ମୋର୍ ଲାଗି ଟିକେ ରଖିଦେଇଥିଲି ଯେ ଥଣ୍ଡା ହେଇଗଲେ ମତେ ଭଲ୍ ନାଇଁ ଲାଗେ, ଢେଣା ହେଇଯାଇଛି। ଏଇଟା କିନି ସିଙ୍ଗଡ଼ା କିନି ସେପାଲି ବନେଇ ଘିନିଦେଲା, ବାବୁକେ ଗୁଟେ ରଖିଛେଁ, ମୁଇଁ ଗୁଟେ ଖାଉଛେଁ। ଆଉ ଏଇଟା କିନି ମନ୍ଦିର ଗଲା ବାଟେ ଏକା କିନି ହୋଟେଲ ଅଛେ କିନି, ତ ଏଇଟା କିନିଦେଲା। ମନ୍ଦିରରୁ ଆସିକରି ଚାହା ପାନି ପିଇ କରି ମୁଇଁ କିନି କାବ୍ୟାଂଶକେ ଏବେ ୱେଟ୍ କରିଛେଁ, ଏବେ ଆସ୍ବା ନ। ଦେଖୁନ୍, ଗେଟ୍ ପାଖେ ୱେଟ୍ କରିଛେଁ। ତ ଏଇଟା କିନି ଆସୁଛେ ନା, ଦେଖ କେନ୍ତା ପାଏନ୍ ଥି କାଦୋ ଥି ଖେଲବାର୍ ଲାଗି ଚେଷ୍ଟା କରୁଛେ। ଦେଖ, ବହୁତ ଉତ୍ପାତ ଜାନିଛ କିନି ମୋର୍ ପିଲା, କେନ୍ତା ପାଏନ୍ ଥି କାଦୋ ଖେଲି ଖେଲି ଆସୁଛେ। ଦେଖ, ମୋର୍ ନାନା ଆନି ଯାଇଥିଲେ ଯେ ମୋର୍ ନାନାକେ ପୁରା ନୋଟ୍ ଦେଇ ଆନୁଛେ। ଦେଖ ଏଇଟା କେତେ ଅବସ୍ଥା ହେଇକରି ଆସିଛେ ଯେ କାଦୋ ଥି ଏକା ରହିଛେ। ତ ଏଇଟା କିନି ମୁଇଁ ଦେଖ କୋବି ଭଜା ବୋଲଛନ୍, କୋବି ସନ୍ତୁଲିଛେଁ ଏଟା, ପିଆଜ ଲସୁନ ଲଗେଇ କରି ଆଉ ମସଲା ମସଲି ସାଦା ଗୁଣ୍ଡଟା ଦେଇ କରି।